ହ୍ୟାଲୋ ଗାଇସ୍, ନମସ୍କାର, welcome to my YouTube channel. ଆପଣମାନେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ନିଶ୍ଚୟ ଭଲ୍ ଥିବେ। ଆଜି ଆମେ ମାଛ ଧଉଛୁଁ। ଛୋଟ ଛୋଟ କରୁଛେ, ସତେ ତାକେ ପେଟ୍ ନାଇଁ ପୁରେ ଏନ୍ତା। ମାନେ ଆଶା ତ ଯାହା କରୁ ଆରୁ ନା ରେ କୁକୁରା, ଦେଖ ତ, ଛୋଟ ଛୋଟ କରୁଛେ ଆମର୍ ଝିଅ। ପରେ ଦେଖଉଛେଁ ଆପଣମାନକେ ମାଛ ଆନଲା ଟାଇମ୍। ମାଛ ଧଉଛୁଁ, କମ୍ ମାଛ। ଦେଖ, ଇ ମାଛକେ ଦେଖିକରି କୁକୁଡ଼ା ଧାଇଁ ଆଇଛେ। ସତେ ଇ କୁକୁଡ଼ା ଗିଲି ପାରବା କେଁ? ଯଦି ଗିଲି ପାରବା ବେଲେ ଆପଣମାନେ କମେଣ୍ଟ କରି ଜଣେଇବେ। ଇ ମାଛକେ ଗିଲବି ବୋଲିକରି ଧାଇଁ ଆଉଛେ। ଆରେ ଖାଇବୁ, ଆ। ଦେଖ, ଆମର୍ ଚୁଆନେ ପାଏନ୍ ନେଇନା। ଗୁଲାପ ଗଛ ପେନ୍ ଦଉଛ କେନ୍ତା କା? ହଇ। ଆ, ଏନେ ଆ, ଝଟ୍ ଝଟ୍। ଝଟ୍ ଝଟ୍। କାଁ କରବୁ ଯେ? ଦେଖୁଥା, ଇଟା ହେ କୁକୁରା ଦେଖୁଛେ। ଏ, ଦେଖୁଥା ହେ? ଆମର୍ ମାଛକେ, କୁକୁଡ଼ା ଦେଖୁଥା। ହ୍ୟାଲୋ, ହାଇ ଫ୍ରେଣ୍ଡସ୍, ଏବେ ମାଛ ଛାନା ଚାଲବା। ଆମର୍ ଭିଡ଼ିଓ ତ ବେଶୀ ଲଙ୍ଗ ନାଇଁ କରିବାରା। ପୁଣି ଦେଖା ହେବା ନେକ୍ସଟ ବ୍ଲଗରେ। Bye bye, love you all, Jay Jagannath.